ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଅତି ନିଜର, ଅତି ପରିଚିତ ଗୋପୀନାଥ ଛତାବରା ଦିଲ୍ ଖୋଲିକରି ସ୍ୱାଗତ କରୁଛେଁ ମୋର୍ କବିତାର ଦୁନିଆକେ। ଆଜି ଆପଣମାନଙ୍କୁ ଗୁଟେ କବିତା ଶୁଣାମି, କବିତାର ନାଁ ହେଲା କଲିଯୁଗର ରାବଣ। ଆରେ ସପନ ଥି ଦିନେ ହେଇଥିନି ମୁଇଁ କଲିଯୁଗର ରାବଣ, ପଞ୍ଚବଟୀ ବନୁ ସୀତାକେ କରି ଆନୁଥିନି ଅପହରଣ। ବାଟେ ଦେଖିଦେଲା ଜଟା ପକ୍ଷୀ, ଛେକିକରି କହୁଛେ, ରହ ରହ ରେ ପାପିଷ୍ଟ ରାବଣ, ସୀତାକେ ଛାଡ଼ବାର ଅଛି ଛାଡ଼ି ଦେ, ନାହେଲେ ଦେଖୁଛୁ ମୋର୍ ଡେନା, ଗୁଟେ ଝାମ୍ ମାରମି ଯେ ହେଇଯିବୁ ଦି ଖଣ୍ଡ। ରହ ରହ ରେ ପାପିଷ୍ଟ ରାବଣ। ଶଲା ମେହେଜି ଚୋର୍, ପରର୍ ମେହେଜି ଚୁରେଇ ନଉଛୁ, ନାଇଁ ନ ତୋର୍ ସୋର୍। ରାବଣ କହୁଛେ ହସି ହସି କରି, କିଏ ଗୁଟେ ତୁଇ ରେ, ମୋର୍ ରାସ୍ତା ଏ କାଏଁ ଯେ ରୁକୁଛୁ, ପଲା ଭାଗ୍ ଯା ତୁଇ ରେ। ଜଟା ପକ୍ଷୀ ରାବଣ ଲାଗଲେ ଗାଲି, ସୀତା ଦେଖୁଛେ ଦିହିଙ୍କର କଲି। ରକ୍ଷା କର ମତେ, ରାବଣ ବାଘଧରା ଚୁରେଇ ନଉଛେ, କେନ୍ତା କରମି ସତେ, କେନ୍ତା କରମି ସତେ। ଡାକି ଦଉଛେ ରଖ ହୋ ଜଟାଧାରୀ, ଜଟାଧାରୀ ଯାଇଛେ ଜଙ୍ଗଲକେ ମୁର୍ଗ ମାରି। ଲଖଣ ନୁରୁଛେ ଜଙ୍ଗଲ ଭିତରେ, ଡାକି ଦଉଛେ, କିଆଡ଼େ ଗଲୁ ବୋ ଦଦା, ଧାଇଁ ଧାଇଁ କରି ହିଟି ଗଲାନ ମୋର୍ ଖଦିଆ, କିଆଡ଼େ ଗଲୁ ବୋ ଦଦା। ଦୁଇ ଭାଇଙ୍କର ହେଲା ଭେଟ, ରାମ କହୁଛେ, ହଏ ରେ ଭାଇ, ତତେ ତୋର୍ ବହୁକେ ଜୁଗିଥା ବଲେ ଇନକେ କାହିଁ ଆଇଛୁ ଘାଏ, ହଏ ରେ ଭାଇ। ଦଦାର କଥା ଶୁନି ଲଖଣ କହେଲା, ମୋର୍ ବହୁ ମତେ ଗାଲି ଦେଲା, ତୋର୍ ଦଦାକେ ବିପଦ ପଡ଼ିଛେ, ତୋର୍ ଦଦା ନିକେ ଯା ବଏଲା। ରାମ କହୁଛେ, ହଏ ରେ ଭାଇ, ନାଇଁ ହଉନ ଗାଲି, ସିଆଡ଼େ ବ୍ୟସ୍ତ ହେଇଯାଉଥିବା ମୋର୍ ଘର୍ ବାଲି, ଘରକେ ଚାଲ୍ ଯିମା, ଗାଲି ଝଗଡ଼ ଲାଗଲେ ଆମେ କାଣା ଲାଭ୍ ପାଏମା, କାଣା ଲାଭ୍ ପାଏମା? ଧାଇଁ ଧାଇଁ କରି ଘରକେ ଗଲେ, କଣ୍ଟା ଝଟା ଆର୍ ନାଇଁ ମାରଲେ, ଦେଖଲେ ଘରେ ନାଇଁ ନ ସୀତା। ଘରେ ନାଇଁ ନ ସୀତା। ରାମ କହୁଛେ, ହଏ ରେ ଭାଇ, କାଣା ହେଲା ଇଟା, କାଣା ହେଲା ଇଟା? ରାମ ଡାକୁଛେ, ସୀତା, ସୀତା। ଲଖଣ ଡାକୁଛେ, ବହୁ ଗୋ, କେନ ଅଛ ଯେ ଘରକେ ଆସ, କିଆଡ଼େ ଗଲ ବହୁ ଗୋ, କିଆଡ଼େ ଗଲ ବହୁ ଗୋ? ଜଙ୍ଗଲ ଭିତରେ ନୁରି ବୁଲଲେ, ଜଟା ପକ୍ଷୀ ଠାନୁ ସନ୍ଦେଶ ପାଇଲେ, ରାବଣକେ ମାରବାର୍କେ ବିଚାର କଲେ। ଇନ୍ତା ଇନ୍ତା କଥା ଶୁନବ କେତେ, ଲାଇକ୍ ସବସ୍କ୍ରାଇବ୍ ମାର, ଯାହାକେ ଯେତେ, ଯାହାକେ ଯେତେ।